ପଶ୍ଚିମ ଓଡ଼ିଶାନେ ଜୋର ଖରା। ବଲାଙ୍ଗୀର ଆର୍ ବୌଦ୍ଧନେ ଗଲାକାଲି ସବୁନୁ ଜହ 41.5 ଡିଗ୍ରୀ ଥିଲା ସେଲସିୟସ। ସିଆଡ଼େ ବାକି ଜିଲ୍ଲାନେ ଟେମ୍ପରେଚର 40 ଡିଗ୍ରୀ ଉପରେ। ଖରା ଲାଗି ସବୁନୁ ବାହାରବାର ମୁସ୍କିଲ। ଆଏଜଠାନୁ ଫେର୍ ଚାଲଲା ସମ୍ବଲପୁର ପୁରୀ ଇଣ୍ଟରସିଟି। କରୋନା ଲାଗି ଗଲା 2 ବରଷ ହେଲା ବନ୍ଦ ଥିଲା ଯାଚ୍। ସିଆଡ଼େ କଳାହାଣ୍ଡି ରୁପ୍ରା ରୋଡନେ ଟ୍ରେନ୍ ଷ୍ଟପେଜ ଲାଗି ଧାରଣା। କଟକଣା ଲାଗି ଟ୍ରେନ୍ ରହୁନାଇଁ ଥିବାନୁ ବଢୁଛେ ଅସନ୍ତୋଷ। ଖଏତ ଖାଉଛେ କୋଟି ଟଙ୍କାର ୱାଟର ପ୍ରୋଜେକ୍ଟ। ପାଏନ୍ ଟିକାକର ଲାଗି ଗୁଟେ ନଲକୁଆଁ ଭରସାନେ ବରଗଡ଼ ଧାଙ୍ଗେର ଗାଁ ଲୁକେ। 5 ବଛର ହେଲା ଓଭରହେଡ୍ ଟ୍ୟାଙ୍କ ବନିଛେ, ସପ୍ଲାଇ ଠପ୍। ସବୁଠାନେ ପାରମ୍ପରିକ ରୀତିନୀତିନେ ଚାଲିଛେ ରାମନବମୀ। କରୋନା କଟକଣା ହଟଲା ଉତାରୁ ମହାପ୍ରଭୁଙ୍କର ଦର୍ଶନ ପାଇ ବନେ ଖୁସ୍ ଭକତ। ସିଆଡ଼େ ବଲାଙ୍ଗୀରେ ରାମଜୀପଡ଼ାନେ ଖଚାଖଚ ଭିଡ଼। 100 ବଛର ପୁରୁଣା ମନ୍ଦିରେ ପୂଜା ପାଉଛନ୍ ରାମ ଲକ୍ଷ୍ମଣ ସୀତାଙ୍କର ଦାରୁ ବିଗ୍ରହ। ଆର୍ ଜାତୀୟ ଦୃଷ୍ଟିହୀନ ଚେସ୍ ଚାମ୍ପିୟନସିପ୍‌ନେ ଓଡ଼ିଆ ପୁଅଙ୍କର ସଫଳତା। ମୋଟ ନଅ ରାଉଣ୍ଡନୁ 7.5 ପଏଣ୍ଟ ପାଇ ଟାଇଟଲ ଜିତଲେ ବରଗଡ଼ର ସୌନ୍ଦର୍ଯ୍ୟ କୁମାର ପ୍ରଧାନ। ଇଣ୍ଡିଆ ଲାଗି ବିଶ୍ୱ ସ୍ତରନେ ପ୍ରତିନିଧିତ୍ୱ କରବାକେ ମିଲଲା ଯୋଗ୍ୟତା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଏଜର ଖବର ଉପରେ। ପଶ୍ଚିମ ଓଡ଼ିଶାନେ ଇହାଦେ ଜାଲି ଦେଉଛେ ଖରା। ଆଏଜ୍ ରାଏଜର ସବୁନୁ ଜହ ଖରା ରହିଛେ, ସବୁ ଜାଗାନେ 40 ଡିଗ୍ରୀ ରହୁଛେ ସବୁ ଜିଲ୍ଲାର ପାରା। ଆର୍ ବଲାଙ୍ଗୀର ଆର୍ ବୌଦ୍ଧନେ ଗଲାକାଏଲ୍ 41.5 ଡିଗ୍ରୀ ଥିଲା ସେଲସିୟସ। ସେନ୍ତା ସୋନପୁର, ଟିଟଲାଗଡ଼, କଳାହାଣ୍ଡି ଆର୍ ବରଗଡ଼େ ଭିଲ୍ ଟେମ୍ପରେଚର ପାଖାପାଖି 40 ଡିଗ୍ରୀ ଉପରେ ରହିଥିଲା। ସକାଲର 10ନୁ ଘରୁ ବାହାରିବାରଟା ଇହାଦେ ମୁସ୍କିଲ ହେଇଯାଉଛେ। ଆକାଶୁ ଯେନ୍ତା ଅଙ୍ଗାର ବର୍ଷୁଛେ, ସିଆଡ଼େ ପାଏନ୍ ସମସ୍ୟା ସାଙ୍ଗେ ପାୱାର କଟ୍ ଲୁକଙ୍କର ମୁଡ଼ଦୁଖାର କାରଣ ବନିଛେ। ଆହୁରି ଆଗକେ ଯଦି ଖରା ବଢ଼ବା, ତେବେ ପାଏନ୍ ସମସ୍ୟା ଆର୍ ଭିନ୍ ଭିନ୍ ବ୍ୟବସ୍ଥା ନାଇଁ ହେଲେ ଲୁକେ ହଇରାଣ ହେଇପାରନ୍। ଇ ନେଇ ପ୍ରଶାସନ ତରଫୁ ବ୍ୟବସ୍ଥା ଲାଗି ଦାବି ହେଇଛେ। ଆଏଜଠାନୁ ଫେର୍ ଚାଲଲା ସମ୍ବଲପୁର ପୁରୀ ଇଣ୍ଟରସିଟି ଏକ୍ସପ୍ରେସ। କରୋନା କଟକଣା ଲାଗି ବନ୍ଦ ରହିଥିଲା ଇ ଟ୍ରେନ୍, ଯେନ୍ଟା କି ଆଏଜଠାନୁ ମୂଲ ହେଇଛେ। ସକାଲର 6ନୁ ଇ ଟ୍ରେନ୍ ସମ୍ବଲପୁର ଷ୍ଟେସନନୁ ପୁରୀ ଲାଗି ବାହାରିଥିଲା। ବଡ଼ା ଦିନ ବାଦ ଇ ଟ୍ରେନ୍ ଚାଲୁଥିବାନୁ ଯାତ୍ରୀଙ୍କର ଭିତରେ ବନେ ଉତ୍ସାହ ଦେଖବାରକେ ମିଲିଥିଲା। ସମ୍ବଲପୁର ଏମଏଲଏ ଜୟନାରାୟଣ ମିଶ୍ର, ରେଙ୍ଗାଲି ଏମଏଲଏ ନାଉରୀ ନାୟକର ସାଙ୍ଗେ କେତନି ବିଜେପି କର୍ମୀ ଷ୍ଟେସନ ଏରିଆନେ ଉପସ୍ଥିତ ରହି ଟ୍ରେନ୍ ଡ୍ରାଇଭରକୁ ଫୁଲମାଲ ପିନ୍ଧେଇ ଶୁଭେଚ୍ଛା ଭିଲ୍ ଜନେଇଛନ୍। ହଁ, କୋଭିଡ ପାଇଁ ବନ୍ଦ ଥିଲା ସେଟା। ବହୁତ ବହୁତ ଦିନ ହେଲା ବନ୍ଦ ଥିଲା, 2 ବର୍ଷ କାଳ ବନ୍ଦ ଥିଲା। ଆଜି ଚାଲୁଛି, ବହୁତ ଲୋକଙ୍କୁ ଖୁସି ଲାଗୁଥିବ। ହଁ, ଲୋକ ବହୁତ ଡିପେଣ୍ଡ କରୁଛନ୍ତି ଟ୍ରେନ୍କୁ, କାରଣ ବସ୍ରେ ଟାଇମ୍ ଅଧିକା ସ୍ପେଣ୍ଡ ହେଉଛି ଆଉ ଖର୍ଚ୍ଚାନ୍ତ ବି ଅଧିକା ହେଉଛନ୍ତି। ଆଜି ଆମେ ଏଇଟା ଚାଲିଥିବାରୁ ବହୁତ ଖୁସି। ଆଜି ଭୁବନେଶ୍ୱର ଯିବାକୁ ବହୁତ ସୁବିଧା ହେଲା, ନହେଲେ ରାତି ବସ୍ରେ ସିଟ୍ ମିଳୁନଥିଲା। ତ ଟ୍ରେନ୍ଟା ବହୁତ ଆଗରୁ ଚାଲିବାର କଥା, କିନ୍ତୁ ଆଜି ଚାଲିଛି ରାମନବମୀ ଦିନରେ, ଗୋଟେ ଭଲ ଦିନ। ଆମେ ବହୁତ ଖୁସି ଅଛୁ। ଯେଉଁଟା କୋଭିଡ କଟକଣା ଯୋଗୁରୁ ଯେଉଁ ଯାତ୍ରୀବାହୀ ଗାଡ଼ି ଗୁଡ଼ାକ ବନ୍ଦ ଅଛି, ତାକୁ ପୁନର୍ପ୍ରଚଳନ କରିବାର ଲାଗି ଆମେ କହିଥିଲୁ। ତା ଭିତରେ ଏଇ ଯେଉଁ ସବୁଥିରୁ ଲୋକଙ୍କର ଦାବି ଥିଲା ଯେ ସମ୍ବଲପୁର ପୁରୀ ଇଣ୍ଟରସିଟିକୁ ଚଳାଇବାର ଲାଗି, ଆଉ ସେଟା ପ୍ରାଥମିକ ଦିଆହେଇଛି। ତାପରେ ଡିଏମ୍ୟୁ ଅଛି, ଆଉ ବାକି ଯେଉଁ ଟ୍ରେନ୍, ବିଶାଖାପଟ୍ଟନମ ଟ୍ରେନ୍, ବାକି ଟ୍ରେନ୍ ଗୁଡ଼ାକ ବୋଧେ ବହୁତ ଶୀଘ୍ର ମାନେ ଚାଲୁ କରିଦେବେ। ମାନ୍ୟବର ମନ୍ତ୍ରୀଙ୍କୁ, ଯେଉଁଟାକି ଆଜି ମାନେ ସମ୍ବଲପୁରରୁ ପୁରୀ ଇଣ୍ଟରସିଟି, ଇଏ ଏଭଳି ଏକ ଟ୍ରେନ୍, ଏଇ ଟ୍ରେନ୍ରେ ଲୋକେ ସମ୍ବଲପୁରରୁ ବାହାରି ରାଜଧାନୀରେ ନିଜର କାମ ସାରି ସନ୍ଧ୍ୟାରେ ଘରକୁ ଫେରି ପାରୁଥିଲେ ଏବଂ ପୁରୀ ଶ୍ରୀମନ୍ଦିରକୁ ଯାଇ ଦର୍ଶନ କରି ଜଣେ ରାତିରେ ପୁଣି ଘରକୁ ଫେରି ପାରୁଥିଲା। ତେଣୁ ଇଏ ଆମ ଅଞ୍ଚଳ ପାଇଁ ଗୋଟେ ବହୁତ ଗୁରୁତ୍ୱପୂର୍ଣ୍ଣ ଟ୍ରେନ୍ ଥିଲା। କୋଭିଡ କଟକଣା ପାଇଁ ଯେଉଁ ବନ୍ଦ ହେଇଥିଲା, ଆମେ ବାରମ୍ବାର ଯେତେବେଳେ ମାନ୍ୟବର କେନ୍ଦ୍ରମନ୍ତ୍ରୀ, ରେଲୱେ ମନ୍ତ୍ରୀ ଆସିଥିଲେ ଝାରସୁଗୁଡ଼ା, ସେ ସମୟରେ ବି ତାଙ୍କୁ କହିଥିଲୁ। ତ ଦିଲ୍ଲୀ ଯାଇକି ଯେତେବେଳେ କହିଲୁ, ସେଠି ସେଇ ସ୍ଥାୟୀ ତାରିଖ ନିର୍ଦ୍ଧାରଣ କରାଗଲା, ଯେଉଁଟା ଆଜି ଆମେ ବହୁତ ଖୁସି। ଶେଷେ ଫେର୍ ଘାଏ ମୂଲ୍ ହେଲା ଇଣ୍ଟରସିଟି ରେଲ୍ ସେବା। ଆର୍ ଇତାକୁ ନେଇକରି ଇହାଦେ ସଭେଁ ବନେ ଖୁସ୍। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ରୁପ୍ରା ରୋଡନେ ଟ୍ରେନ୍ ଷ୍ଟପେଜ ଲାଗି ଲୁକଙ୍କର ଧାରଣା। କଳାହାଣ୍ଡି ରୁପ୍ରା ରୋଡ ଷ୍ଟେସନନେ ଆଏଜ୍ ରେଲ୍ ଷ୍ଟପେଜ ଲାଗି ଦାବି କରି ରୁପ୍ରା ରୋଡ ଷ୍ଟେସନନେ ରେଲ୍ ଧାରଣା କରିଥିଲେ ଲୁକେ। ଆଗ୍ନୁ ରୁପ୍ରା ରୋଡ ଷ୍ଟେସନନେ ପ୍ୟାସେଞ୍ଜର ଏକ୍ସପ୍ରେସ ରେଲ୍ ରହିକରି ଆସୁଥିଲା ବେଲେ କରୋନା କଟକଣା ଲାଗି ଟ୍ରେନ୍ ନାଇଁ ରହବାର୍ ଇହାଦେ। ଏଥିର୍ ଲାଗି ଟ୍ରେନ୍ ଥି ଯାଚ୍ କରୁଥିବା ଲୁକେ ଗଲା 2 ବରଷ ହେଲା ଘାଣ୍ଟିସାନି ହେଉଥିବାର ଅଭିଯୋଗ ହେଇଛେ। ଏନେଇ ବାରବାର ରେଲ୍ ବିଭାଗକେ ରେଲ୍ ଯାତ୍ରୀ ସଂଘ ଆର୍ ସ୍ଥାନୀୟ ଲୁକେ ଚିଠି କରି ଆସୁଥିଲେ ଭିଲ୍ କେନ୍ସି ଲାଭ ମିଲୁନାଇଁ ଥିବାର କହିଛନ୍। ହେଥିର୍ ଲାଗି ଆଏଜ୍ ରେଲ୍ ଯାତ୍ରୀ ସଂଘ ଆର୍ ରୁପ୍ରା ରୋଡ ଅଞ୍ଚଳବାସୀ ଷ୍ଟପେଜ ଦାବିନେ ରେଲ ରୋକ କରିଛନ୍। ରାୟପୁର, ବିଶାଖାପାଟଣା, କୋଲକାତା ଯିବା ଟ୍ରେନ୍ ସବୁ ବନ୍ଦ ରହିଥିଲା। ଆର ଆଡ଼େ ଇ ନେଇ ପ୍ରଶାସନ ତରଫୁ କେନ୍ସି ପ୍ରତିକ୍ରିୟା ମିଲି ନା ପାରି। ଏଟା ଏ ଅଞ୍ଚଳବାସୀଙ୍କର ସ୍ୱାର୍ଥ, ଆଉ ଇ ରେଲ୍ ଉପରେ ଇ ଅଞ୍ଚଳ ଲୋକ୍ ବେଶୀ କରି ନିର୍ଭର କରସନ୍, କାରଣ ଆମର ଅଧିକାଂଶ ଲୋକ୍ ବିଶାଖାପାଟଣା, ରାୟପୁର ସ୍ୱାସ୍ଥ୍ୟ ସେବାର ଲାଗି ଯାଏସନ୍। କିନ୍ତୁ ଦୁର୍ଭାଗ୍ୟ ଯେ ଯେନ୍ ଦିନ ଠାନୁ କରି ରେଲ୍ ରୋକଟା ଏଟା ନାଇଁ ହେବାର, ସେଥିର୍ ଲାଗି ଆଜି ସମସ୍ତ ଜନସାଧାରଣ ତଥା ଚାଷୀ ପରିବାର ବିଶେଷ କରି ଯେନ୍ ସଫର ହଉଛନ୍, ଯେହେତୁ ମେଡିକାଲ ଫେସିଲିଟି ନାଇଁ ଆମର ପାଖେ, ସେମାନେ ବିଶାଖାପାଟଣା, ରାୟପୁର ଯିବାର ଲାଗି ଅସୁବିଧା ଭୋଗୁଥିବାର ଲାଗି ଆଜି ଏତେ ଲୋକ କଣ ରହୁନି ସେଟା ସରକାର ଜାଣିବେ। ତାଙ୍କର ଗୋଟେ ନୂଆ ତଥ୍ୟ ବାହାରିଛି ଯେ କରୋନା ହେଇଗଲା। କରୋନା ସରିକି ବହୁତ ଦିନ ହେଲାଣି, ଫେର ବି ଟ୍ରେନ୍ ରହୁନି। କେସିଙ୍ଗା ରହୁଛି, ଟିଟଲାଗଡ଼ ରହୁଛି, ପାର୍ବତୀପୁରମ ରହୁଛି, ପାର୍ବତୀପୁରମ ଟାଉନ ବି ରହୁଛି। ରୁପ୍ରାରୋଡ ଆଉ ନର୍ଲା ଜାଗା ନାହିଁ, ଲୋକ ରହୁନାହାନ୍ତି ରୂପା ନର୍ଲାରେ। ସରକାର ହିସାବରେ ଆମେ ଲୋକ ନୁହେଁ। କେସିଙ୍ଗାରେ ଲୋକ ଅଛନ୍ତି, ଟିଟଲାଗଡ଼ରେ ଲୋକ ଅଛନ୍ତି, ରୁପ୍ରାରୋଡରେ ଲୋକ ନାହିଁ। ସରକାର ନୀତି ସେଟା। ଖଏତ ଖାଉଛେ କୋଟି ଟଙ୍କାର ୱାଟର ପ୍ରୋଜେକ୍ଟ। ପାଏନ୍ ବୁନ୍ଦେ ଲାଗି ଡହଲ ବିକଲ ହେଉଛନ୍ ବରଗଡ଼ ସଦର ବ୍ଲକ ଧାଙ୍ଗେରବାସୀ। ଖରା ମାସ ମୂଲୁନୁ ହିଁ ଗାଁ ଗାଁନେ ଦେଖାଦେଲାନ ପାଏନ୍ ସଙ୍କଟ। ସରକାର ଘରକେ ଘର ପାଏନ୍ ଯୁଗାବାରକେ କୋଟି କୋଟି ଟଙ୍କା ଖର୍ଚ୍ଚା କରି ପ୍ରୋଜେକ୍ଟ ହାତକେ ନେଉଛନ୍ ସତ୍, ହେଲେ ପ୍ରଶାସନିକ ଖାମଖିଆଲି ଲାଗି ଲୁକେ ହଇରାଣ ହେଉଥିବାର ଅଭିଯୋଗ ହେଇଛେ। ଏନ୍ତାଥି ଜଲଦି ପାଏନ୍ ସମସ୍ୟା ଦୂର ଲାଗି ଦାବି କରିଛନ୍ ଧାଙ୍ଗେର ଗାଁ ଲୁକେ। ହାତେ ଗରିଆ ବାଲ୍ଟି ଧରି ଚାଲି ଚାଲି ଗାଁର ଇମୁଡୁ ସେମୁଡକେ ଯିବାରକେ ବାଧ୍ୟ ହେଉଛନ୍ ଲୁକେ। ଖାଲି ଖରା ମାସ ବଲି ନାଇଁ ସେ, ବଛର ଯାକର ସମାନ ଅବସ୍ଥା। ଗାଁନେ ତିନଟା ନଲକୁଆ ଥିଲା ବେଲେ ଦୁଇଟା ଅଚଲ, ଗୁଟେନେ ଗୁଲିଆ ପାଏନ୍ ଆସୁଛେ, ଆରି ଗୁଟେ ନଲକୁଆ ଭରସାନେ ବରଗଡ଼ ସଦର ବ୍ଲକ ଧାଙ୍ଗେର ଗାଁ ଲୁକେ। ଏନ୍ତା କି ସପ୍ଲାଏ ପାଏନ୍ କି ଅଲଗା କେନ୍ସି ବ୍ୟବସ୍ଥା ହେଉନାଇଁ ଥିବାରନୁ ଇହାଦେ ଲୁକଙ୍କର ଭିତରେ ବଢୁଛେ ଅସନ୍ତୋଷ। ଜଲଦି ପାଏନ୍ ସମସ୍ୟାର ସମାଧାନ ଲାଗି ଦାବି କରିଛନ୍ ଧାଙ୍ଗେର ଗାଁ ଲୁକେ। 5 ବରଷ ହେଲାନ ଟାଙ୍କିଟେ ଦେଇଛନ୍ ଯେ ପାଏନ୍ ନାଇଁ ବାହାରବାର୍ ସେନୁ। ବେଲେ ଆମେ ପାନିର୍ କେତେ ଅସୁବିଧା ହଉଛୁଁ। ଆଉ ବୁଡ଼ିଂ ଚୁଆନୁ ପାଏନ୍ ବାହାରୁଛେ, କେତେବେଲେ ଲୁହା ବଗିଲଟା, କେତେବେଲେ ହଲଦିଆଟା। ଆମେ ଖରା ମାସେ ପାନି ଲାଗି କେତେ ଅସୁବିଧା ହଉଛୁ। ଆଜକୁ 2017 ମସିହାରୁ, 2017ରୁ ଆମର ଏ ପାଏନ୍ ଟାଙ୍କି ଖୋଲା ହେଲାନ, କିନ୍ତୁ ଇହାଦେ ବି ମାନେ ପାଞ୍ଚ ଛଅ ଥର କମ୍ପ୍ଲେନ୍ କଲା ପରେ ବି ମଝି ମଝି ଚଲଲା ଦୁଇ ଥର, ଆର୍ ତାପରେ ଫେର୍ ବି ବନ୍ଦ ହେଇଯାଇଛେ। ଏବେ ଆଡ଼କେ ପୁରା ଟୋଟାଲି ବନ୍ଦ ଅଛେ, ନାଇଁ ଚଲବାର୍। ଏଥିର୍ ଲାଗି ଆମର୍ ଗାଁ ବାଲେ ବି ବହୁତ ଅସୁବିଧା ପାଉଛନ୍। ଖରା ଦିନ ଆସ୍ଲାନ, ପାଏନ୍ର ବହୁତ ଅସୁବିଧା ଆମର୍ ଗାଁରେ ଇହାଦେ। କମ୍ ସେ କମ୍ ପାଇପ୍ ଲାଇନ୍ ପକେଇ ନେଇଛନ୍, ସେ ପାଇପ୍ ଲାଇନ୍ ବି ନାଇଁ ଚଲବାର୍। ଇ ଓଭରହେଡ୍ ଟାଙ୍କିକେ ଦେଖୁନ୍। 2017 ମସିହାନେ ଗାଁକେ ପାଏନ୍ ସୁବିଧା ଲାଗିର୍ 1 କୋଟି 11 ଲାଖ ଟଙ୍କା ଖର୍ଚ୍ଚାନେ ଇ ପ୍ରୋଜେକ୍ଟ ବନା ହେଇଥିଲା। ହେଲେ ବାର ବାର ପାଇପ୍ ଫାଟବାର ସାଙ୍ଗେ ନଏଦନୁ ପାଏନ୍ ଉଠେଇ ପାରୁନାଇଁ ଥିବାର କାରଣନୁ ଇହାଦେ ଅଚଲ ପଡ଼ିଛେ ପ୍ରୋଜେକ୍ଟ। ଏନ୍ତା କି ବାର ବାର ବିଡିଓଙ୍କର ଠାନୁ ମୂଲ କରି ଗ୍ରାମ୍ୟ ଜଲ ଯୋଗାନ ଅଧିକାରୀ, କଲେକ୍ଟରକୁ ଜନାଲା ଉତାରୁ ଭିଲ୍ କେନ୍ସି ଲାଭ ମିଲୁନାଇଁ ଥିବାର ଅଭିଯୋଗ କରିଛନ୍ ସ୍ଥାନୀୟ ଲୁକେ। ଆର ଆଡ଼େ 5 ଦିନ ଭିତରେ ସମସ୍ୟାର ସମାଧାନ ସାଙ୍ଗେ ଫେର୍ ଥରେ ପ୍ରୋଜେକ୍ଟ ଚାଲୁ କରବାରକେ ଗ୍ରାମ୍ୟ ଜଲ ଯୋଗାନ କାର୍ଯ୍ୟାଲୟର ସହକାରୀ ଯନ୍ତ୍ରୀ କହିଛନ୍। ସରକାର ଇଟା 2017, 1/6/2017ରୁ କରିଛନ୍। ହେଲେ ଯିନ୍ ଦିନୁ ତିଆରି ହେଲାନ, ଆଜ୍ ତକ୍ ସବୁ ଯେନ୍ ପାଞ୍ଚ ଥର ଅଭିଯୋଗ ଆପତ୍ତି ଅଭିଯୋଗ କରାହେଇଛେ, ସେ ସମୁଦାୟ ଯଦି ମିଶାମୁ ବୋଇଲେ ବି ମାସେ ନୁହେଁ ଚଲେ, ବୁଝିଲେ କି? ମାସେ ନୁହେଁ ଚଲେ। କିନ୍ତୁ ସେଥି ସେ ମରାମତି ଲକ୍ଷ ଲକ୍ଷ ଟଙ୍କା କରିଛନ୍, ଆଉ କୋଟି ଟଙ୍କା ବ୍ୟୟରେ ଇ ପ୍ରକଳ୍ପଟା ହେଇଛେ। ହେଲେ ସେ ଗୁଟେ ଦିନ ନାଇଁ ଚଲି ପାରବାର୍। ବର୍ତ୍ତମାନ ସେଟା ଚଲାବାର କଥା, ଗାଁରେ କେନ୍ସି ହିସାବେ ପାଣି ସପ୍ଲାଏ, ପାଣିର ବ୍ୟବସ୍ଥାଟା ହେବାର କଥା। ଧାଙ୍ଗେରଟା ଗତ ବର୍ଷ ଆମେ ଟୋଟାଲି ତାକୁ ରିପେୟାର କରିଦେଇଥିଲୁ। ଟାଙ୍କିକି, ମାନେ ଆମର ଇନଟେକ୍ ୱେଲ୍ରୁ ଟାଙ୍କିକୁ ଚଢ଼ିବାରେ ବହୁତ ଜାଗାରେ ଲିକେଜ୍ ହେଉଥିଲା, ସେଟା ଆମେ ସମସ୍ୟା ସମାଧାନ କରିଦେଇଛୁ। ଟାଙ୍କିରୁ ଅନଲୋଡ଼ିଂ ଲାଇନ୍ରେ ଆମେ କିଛିଟା ଜାଗାରେ ଫାଟିଥିଲା, ସେଟା ବି ରିପେୟାର କରିଥିଲୁ। ଆଉ ବର୍ତ୍ତମାନ କିଛିଟା ଜାଗାରେ ଲିକେଜ୍ ଅଛି, ସେଥିପାଇଁ ଟିକେ ଇଏ ଅଛି। ଆମେ ତାକୁ ଲିକେଜ୍ଟାକୁ ରେକ୍ଟିଫାଏ କରିଦେଇକି, ରିପେୟାର କରିଦେଇକି ତାକୁ ଚଲେଇଦେବୁ, ତୁରନ୍ତ ଚଲେଇଦେବୁ, କିଛି ଅସୁବିଧା ନାହିଁ। ତେବେ ଦେଖବାରକେ ବାକି ରହେଲା କେଭେ ଇ ୱାଟର ପ୍ରୋଜେକ୍ଟ କାମ କରବା ଆର୍ ଇଠାନର ଲୁକଙ୍କର ଦୁର୍ଦ୍ଦଶା କମବା। ବରଗଡ଼ନୁ ଦୀପକ ଶର୍ମାଙ୍କ ରିପୋର୍ଟ, ଓଟିଭି। ଲଜକୁରା ମାଇନ୍ସ ରାସ୍ତା ଓ welcome gate ପାସେ ଗାଡ଼ି ଧକ୍କାନେ ବାଇକ୍ ବାଲାଙ୍କର ଗଲା ଜୀବନ। ବ୍ରଜରାଜନଗର ଥାନା ଲଜାକୁରା ମାଇନ୍ସ ରାସ୍ତାନେ ଏନ୍ତା ଅଘଟନ ହେଇଛେ। ସୂଚନା ହିସାବେ ଜୋବ ଛକ୍ ପାସୁ ଲଜକୁରା ମାଇନ୍ସକେ ଗଲା ରାସ୍ତାନେ କେନ୍ସି ଗୁଟେ ଗାଡ଼ି ଧକ୍କା ଦେବାନୁ ଏମସିଏଲ୍ କର୍ମଚାରୀ ରତିକାନ୍ତ ସାହୁଙ୍କର ଜୀବନ ଯାଇଛେ। ତାକର ବୟସ 58 ବୟସ। ଆଦର୍ଶ ନଗର B type ନେ ରହୁଥିବା ରତିକାନ୍ତ ସାହୁ କେନ୍ସି ଗୁଟେ କାମ ଥି ଯାଉଥିଲା ବେଲେ ଏନ୍ତା ଦୁର୍ଘଟଣା ହେଇଛେ। ଇ ଖବର ପାଇ କରି ଏମସିଏଲ କର୍ମଚାରୀ ଭର୍ଣ୍ଣା ଲାଗି ଦାବି କରିଛନ୍। ମର୍ଯ୍ୟାଦା ପୁରୁଷୋତ୍ତମ ପ୍ରଭୁ ଶ୍ରୀରାମ। ଭକ୍ତିମୟ ପରିବେଶ ନେ ଆଜି ରାମ ନାମ ଥି ଗର୍ଜି ଯାଉଛେ ସବୁଠାନର ରାମ ମନ୍ଦିର। ସବୁନେ ଚାଲିଛେ ଯଜ୍ଞପାଠ, ହନୁମାନ ଚାଲିସା ଆର୍ ମନ୍ତ୍ରପାଠ। ଇହାଦେ ଦେଖମା ଶ୍ରୀ ରାମ ନବମୀ ସମ୍ପର୍କିତ କିଛି ଖବର। ଆଏଜ୍ ରାମନବମୀ। ସାରା ଦେଶେ ଭଗବାନ ରାମକର୍ ଜନ୍ମୋତ୍ସବ ରାମନବମୀକେ ଧୁମଧାମ ନେ ପାଲନ କରାହେଉଛେ। 2 ବଛର ହେଲା କରୋନା କଟକଣା ଲାଗି ପରବ ବନ୍ଦ ଥିଲା। ତେବେ ଏଇଥର ସବୁନେ ଦେଖବାର୍‌କେ ମିଲିଛେ ଉସତ ଉସ୍ନାକି। ତେଣୁ ଆମେ ପବିତ୍ର ଶ୍ରୀ ରାମନବମୀ ଲାଗି ସମ୍ବଲପୁରର ଭିନ୍ ଭିନ୍ ରାମ ମନ୍ଦିରେ ପାରମ୍ପରିକ ରୀତିନୀତି ହିସାବେ ଚାଲିଛେ ପୂଜାର୍ଚ୍ଚନା। ସହରର ବ୍ରୁକସିଲ ଠାନେ ଥିବା ରାମ ମନ୍ଦିରେ ସକାଲୁ ଭକତକର୍ ଭିଡ଼ ଲାଗିଥିଲା। ରାମ ମନ୍ଦିର ଏରିଆନେ ହନୁମାନ ଚାଲିସା ପାଠ ଭିଲ୍ କରାହେଉଛେ। ଆଏଜ୍ ଦିନ ସାରା ଦର୍ଶନ ସାଙ୍ଗେ ଭିନ୍ ଭିନ୍ କାର୍ଯ୍ୟକ୍ରମ ଭିଲ୍ ହାତକେ ନିଆହେଇଛେ। ରାଉରକେଲାନେ ଭିଲ୍ ରାମନବମୀ ଲାଗି ଲୁକେ ସକାଲୁ ମନ୍ଦିରେ ଆସି ପୂଜା କରିଥିଲେ। ହନୁମାନ ବାଟିକା ପାସେ ସବୁ ରକମର ବ୍ୟବସ୍ଥା କରି ପୂଜା କରୁଛନ୍ ଭକତମାନେ। ହେନ୍ତା ସୁନ୍ଦରଗଡ଼ ବଣେଇନେ ଭିଲ୍ ରାମନବମୀ ଲାଗି ପ୍ରଶାସନ ତରଫୁଁ ଭିନ୍ ଭିନ୍ ବ୍ୟବସ୍ଥା କରାହେଇଛେ। ଯେନ୍ତା ଭିଡ଼ ଜହ ନାଇଁ ହୁଏ, ହେଥିର୍ ଲାଗି ସମକୁ ଧାଡ଼ି କରି ଛଡ଼ା ହେଉଛେ। ମୁଇଁ ମୋର୍ ପିଲା ଦିନୁ ଦେଖୁଛେଁ ଯେ ରାମନବମୀ ଉତ୍ସବଟା ଆମେ ଇନୁ ପାଲନ କରା ହଉଛେ। ଇନେ ଗୁଟେ ରାମାୟଣ ମଣ୍ଡଳୀ ଚାଲସି, ଯେନ୍ଟା କି ରେଗୁଲାରଲି ସବୁଦିନ ସନ୍ଧ୍ୟାରେ 1 ଘଣ୍ଟା ରାମାୟଣ ହେସି। ଶନିବାର ଆରୁ ମଙ୍ଗଳବାର ଦିନ ସୁନ୍ଦରକାଣ୍ଡର ପାଠ ହେସି। ସେଡ଼େ ରାଜଗାଙ୍ଗପୁରେ ପଶ୍ଚିମାଞ୍ଚଳର ରାମନବମୀ ରେଲି ବ୍ୟାପକ ସୁରକ୍ଷା ଭିତରେ ମୂଲ ହେଇଛେ। 12 ଫୁଟର ହନୁମାନଙ୍କର ଭବ୍ୟ ପ୍ରତିମୂର୍ତ୍ତି ସ୍ଥାନୀୟ ବାବା ତଲାଠାନେ ପୂଜାର୍ଚ୍ଚନା କଲା ଉତାରୁ ଟାନ୍ କରାଥିବିଲ୍ ପାରମ୍ପରିକ ବାଜା ସାଙ୍ଗେ ଶହ ଶହ ସଂଖ୍ୟାନେ ଭକତ ଇ ଶୋଭାଯାତ୍ରାନେ ସାମିଲ ହେଇଥିଲେ। ଇ ଶୋଭାଯାତ୍ରାନେ ଆଇନ ଶୃଙ୍ଖଳା ଲାଗି ପଶ୍ଚିମାଞ୍ଚଳ ରେଞ୍ଜର ଆଇଜି ଜୟନାରାୟଣ ପଙ୍କଜ, ରାଉରକେଲା ଏସପି ମୁକେଶ ଭାମୁ, ଅତିରିକ୍ତ ଏସପି ସୁରେନ୍ଦ୍ର ମାଝୀ, ସାତ ଜଣ ଡିଏସପିଙ୍କର ସାଙ୍ଗେ ପାଖାପାଖି 20 ଜଣ ଇନ୍ସପେକ୍ଟର, 19 ପ୍ଲାଟୁନ ଫୋର୍ସ, ଅଗ୍ନିଶମ ବିଭାଗ, ଡଗ୍ ସ୍କ୍ୱାଡ୍ ମେତାର ଭିନ୍ ଭିନ୍ ଶୃଙ୍ଖଳା ଲାଗି କଡ଼ା ନଜର ରଖାହେଇଛେ। ରାଉରକେଲା ସହରେ ଇ ବଛର ରାମନବମୀ ଲାଗି ଆଖଡ଼ା ଶୋଭାଯାତ୍ରାକେ ନେଇ ଗଲା କାଏଲ୍ ଗୁଟେ ମିଟିଂ ହେଇଥିଲା। ଗଲା 2 ବରଷ ହେଲା କରୋନା ଲାଗି ଇ ଆଖଡ଼ା କି ପ୍ରୋସେସନ ବନ୍ଦ ରହିଥିଲା। ତେବେ ଇ ନେଇ ଗଲା କାଏଲ୍ ରାଉରକେଲା ପୁଲିସ ପ୍ରଶାସନ ଆର୍ ଭିନ୍ ଭିନ୍ ଆଖଡ଼ା କମିଟି ତରଫୁ ମିଟିଂ ହେଇଥିଲା। ପହେଲା ପ୍ରଶାସନ ତରଫୁ ମନା କରାହେଇଥିଲା। ତେହେରୁ ମିଟିଂ ଉତାରୁ ଶେଷେ ଇ ଆଖଡ଼ା ଲାଗି ନିଷ୍ପତ୍ତି ନେଇଥିଲା ଜିଲ୍ଲା ପ୍ରଶାସନ। ପ୍ରଭୁ ଶ୍ରୀ ରାମଚନ୍ଦ୍ରଙ୍କର ପୂଜାର୍ଚ୍ଚନା କରବାର୍‌କେ ମନ୍ଦିରେ ଜମୁଛେ ଭକତକର୍ ଭିଡ଼। ଇ ସବୁ ଭିତରେ ଚର୍ଚ୍ଚାନେ ବଲାଙ୍ଗୀର ସହର ରାମଜୀପଡ଼ାର 100 ବଛରନୁ ଜହ ପୁରନା ରାମ ମନ୍ଦିର। ଇ ମନ୍ଦିରେ ପ୍ରଭୁ ରାମଚନ୍ଦ୍ର, ଲକ୍ଷ୍ମଣ ଆର୍ ମାତା ସୀତାଙ୍କର ଦାରୁ ବିଗ୍ରହକେ ପୂଜା କରାହେସି। ଏନ୍ତା କାଠମୂର୍ତ୍ତି ପୂଜା ପାଇବାରଟା ବହୁତ କମ୍ ଦେଖବାର୍‌କେ ମିଲସି। ତେବେ କେନ୍ତା ଚାଲିଛେ ସେଠାନେ ପୂଜାବିଧି, ସେ ନେଇ ଜହ କଥା ହେଇଛନ୍ ପୂଜାରୀ ଆର୍ ଅଲଗା ଲୋକଙ୍କର ସାଙ୍ଗେ ଆମର ବଲାଙ୍ଗୀର ପ୍ରତିନିଧି ଘଟେଶ୍ୱର ମିଶ୍ର। ଆଏଜ୍ ହେଉଛେ ମର୍ଯ୍ୟାଦା ପୁରୁଷୋତ୍ତମ ପ୍ରଭୁ ଶ୍ରୀ ରାମଚନ୍ଦ୍ରଙ୍କର ଜନ୍ମଦିନ। ହେଥିର୍ ଲାଗି ଆଜି ଶ୍ରୀରାମ ନବମୀ ହିସାବରେ ପୂଜା କରାଯାଉଛେ। ସବୁ ଯେନ୍ ମନ୍ଦିର ମାନେ ଦେଖିପାରୁଥିବେ ଆପଣ, ଆମେ ଗୁଟେ ମନ୍ଦିରରେ ଅଛୁଁ, ବଲାଙ୍ଗୀର ରାମଜୀପଡ଼ାର ଯେନ୍ ମନ୍ଦିର କି ଶହ ଶହ ବର୍ଷର ପୁରୁଣା ମନ୍ଦିର ହେ। ତ ଇ ମନ୍ଦିରର ଯେନ୍ ବିଶେଷତ୍ୱ ରହୁଛେ ଯେ ଇନ ଦାରୁ ବିଗ୍ରହ ପୂଜା ପାଏସନ୍, ଯେନ୍ଟା କି ଭାରତର ବହୁତ କମ୍ ଜାଗାରେ ଦେଖବାର୍ ଲାଗି ମିଲସି। କେତେ ବର୍ଷ ହେଲା ପୂଜା ପାଇ ଯାଉଛନ୍, କାଣା ମହତ୍ୱ ରହିଛେ? ଏଇଟା ପ୍ରାୟ 130 ବର୍ଷ ଉପରେ ହେଇଗଲା ଦାରୁ ବିଗ୍ରହ ପୂଜା ପାଉଛନ୍। ଏଇଟା ଆମର ଦଳଗଞ୍ଜନ ମହାରାଜଙ୍କ ସମୟରେ ପ୍ୟାଲେସ୍‌ରେ ପୂଜା ପାଉଥିଲେ। ପ୍ୟାଲେସ୍‌ରୁ ସେମାନେ ଯେତେବେଳେ ଷ୍ଟାଚୁ ବଦଳାଲେ, ସେମାନେ ଇ ପଡ଼ାର ଲୋକ ଆଣିକରି ଦାରୁ ବିଗ୍ରହକେ ସେ ଦିନ ଠାରୁ ପୂଜା କରୁଛନ୍। ତ ଇନ ଯେନ୍ କାଠର ମୂର୍ତ୍ତି, କେନ୍ କେନ୍ ମହାପ୍ରଭୁଙ୍କର କାଠର ମୂର୍ତ୍ତି ରହିଛେ? ରାମ, ଲକ୍ଷ୍ମଣ, ସୀତା ତିନି ଠାକୁରଙ୍କର କାଠର ମୂର୍ତ୍ତି ଅଛି। ଆଉ ଆଜିକି 130 ବର୍ଷ ହେଲା, ଉପରେ ହେଲା, ସେମାନେ ପୂଜା ପାଇ ଆସୁଛନ୍। ତ ଦେଖୁନ୍, ଇନ ଦାରୁ ବିଗ୍ରହ ପୂଜା ପାଉଛନ୍। ତ ଭକ୍ତମାନେ ଆସିକରି ଇନ ଦର୍ଶନ କରୁଛନ୍, ତାକର ସାଙ୍ଗେ ଆଲୋଚନା କର୍ମା। ଇନ ଆପଣ ଦାରୁ ବିଗ୍ରହ ଯେହେତୁ ରାମ ପୂଜା ପାଉଛନ୍, କେନ୍ତା ବିଶ୍ୱାସ ଅଛେ ଇନ ଦେବତାଙ୍କର ଉପରେ, କାଣା କହେବେ? ଆମର ତ ବିଶ୍ୱାସ ବହୁତ ଅଛି, ଯେହେତୁ ଆଜି ହେଉଛି ପବିତ୍ର ରାମନବମୀ ଏବଂ ଏଇ ରାମନବମୀ ଉପରେ ଯେତେବେଳେ ଏଇ ମନ୍ଦିରରେ ଗୋଟେ କାଠର ମୂର୍ତ୍ତିକେ ପୂଜା କରୁଛନ୍ ଶହ ଶହ ବର୍ଷ ହେଲାନ। ଆମର ବହୁତ ଭକ୍ତି ଅଛେ, ବହୁତ ଭକ୍ତ ବି ଇନକେ ଆସୁଛନ୍, ଆମର ବିଶ୍ୱାସ ବି ଅଛେ। ଇନ ଇ ରାମଜୀ ମନ୍ଦିରର କେତେ ବର୍ଷ ପୁରୁଣା ମନ୍ଦିର ଏଟା, କେନ୍ତା କାଣା ରୀତିନୀତି ଇନ ଚାଲିଛେ? ଆମର ଜାଣବାରେ ଯାହା ପୁରୁଣା ଲୋକମାନଙ୍କ ଠାନୁ ଜାଣିଛେ ମୁଇଁ, ପାଖାପାଖି 130 ବର୍ଷରୁ ଆହୁରି ଅଧିକା ପୁରୁଣା ମନ୍ଦିର ଏ। ଯେହେତୁ ଜୀର୍ଣ୍ଣୋଦ୍ଧାର ହେଇଗଲା ପରେ ମନ୍ଦିର ଜୀର୍ଣ୍ଣ ହେଇଗଲା, ନୂଆ ମନ୍ଦିର ତିଆରି ହେଇଛେ ଏଦେ। ଏହେଦେ ବହୁତ ସୁନ୍ଦର ଲାଗୁଛେ ମନ୍ଦିର। କିନ୍ତୁ ସବୁଠାନୁ ଗୁରୁତ୍ୱପୂର୍ଣ୍ଣ କଥା ହେଲା ଏଇ ମନ୍ଦିରର ଏନେ କାଠ ନିର୍ମିତ ମୂର୍ତ୍ତି ଏବଂ ଇନେ ଗୋଟେ ହନୁମାନଙ୍କର ଗୋଟେ ମୁହଁ ଅଛେ, ଯେନ୍ଟା କାଠ ତିଆରି ମୁହଁ ଆଏ। ଏବଂ ଇନେ ଯେତେବେଳେ ରାମଲୀଳା ହଉଥିଲା, ଶହ ଶହ ବର୍ଷର ପରମ୍ପରା ଯେନ୍ଟା ଅଛେ ରାମଲୀଳାର, ବତ୍ସ ସଦାଶିବ କୃତ ରାମଲୀଳା, ସେ ରାମଲୀଳାରେ ହନୁମାନ ଯେ ବାହାରୁଥିଲେ, ସେ ମୁହଁ ପିନ୍ଧିକିରି ହିଁ ହନୁମାନ ବାହାରୁଥିଲେ, ଅନ୍ୟ ମୁଖା ବ୍ୟବହାର ନାଇଁ କରାହଉଥାଇ। ଯେ ଇ ଅନୋଖା ଯେନ୍ ଦେବାଦେବୀଙ୍କର ପୂଜା ଚାଲିଛେ, ସେଟାକେ ସେନ ସାମିଲ ହେବାର୍ ଲାଗି ଲୋକ୍ ଆଉଛନ୍, ଆର୍ ଦେବାଦେବୀଙ୍କର ଆଶୀର୍ବାଦ ନେବାର୍ ଲାଗି ବି ଭକତମାନଙ୍କର ଭିଡ଼ ଜମୁଛେ। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କର ବାସନ୍ତିକ ଦୁର୍ଗା ପୂଜା ପାରମ୍ପରିକ ରୀତିନୀତି ନେ ଚାଲିଛେ। ଆଏଜ୍ ମାଙ୍କର ମହାନବମୀ ପୂଜା ବିଧି ହିସାବେ ଚାଲିଛେ। ଇ ଅବସର ନେ ମାଙ୍କର ଦର୍ଶନ ଲାଗି ଭକତଙ୍କର ଭିଡ଼ ଲାଗିଥିଲା। ସକାଲୁ ଲମ୍ବା ଲାଇନ ନେ ଭକତମାନେ ମାଙ୍କର ଦର୍ଶନ କରିଛନ୍। କୋଭିଡ କଟକଣା ନେ ଢିଲ୍ ହେଇଥିବାନୁ ଭକତମାନେ ସୁବିଧା ଥି ମାଙ୍କର ଦର୍ଶନ ପାଇପାରିଛନ୍। ଏଥିର୍ ଲାଗି ପ୍ରଶାସନ ତରଫୁଁ ସବୁ ବ୍ୟବସ୍ଥା ଭିଲ୍ କରାହେଇଥିଲା। କେନ୍ତି ପୂଜା ରୀତିନୀତି ଶାନ୍ତି ଶୃଙ୍ଖଳା ନେ ହେବା, ସେ ଦିଗେ ନଜର ଦିଆହେଇଥିଲା। ବହୁତ ଭଲ୍ ଲାଗୁଛେ ଯେ ଆମର୍ କୋଭିଡ ଟାଇମ୍ ଭଲସେ କଟିଗଲା ଆର୍ ଆମର୍ ଭଲ୍ ଟାଇମ୍ ଆସିଗଲା ଆର୍ ଆଗେ ବି ଚଲିକରି ଭଲ୍ ଟାଇମ୍ ରହେବା ଆମର୍ ସମ୍ବଲପୁର ପାଇଁ ଆର୍ ବାକି ପୁରା ସଂସାର ପାଇଁ ସବ୍ ରହେବାର୍ କଥା ଭଲ୍ ଚିଜ୍। ଆର୍ ହଁ, ଲାଇନ୍ ସେ ଲାଗିକରି ଆମେ ଭଲସେ ଦର୍ଶନ କଲୁ। ନବରାତ୍ର ଚାରିଟା ଅଛେ, ଯେନ୍ଟା ଯୁଡ଼େ ଗୁପ୍ତ ଏ, ଆଉ ଯେନ୍ଟା ଯୁଡ଼େ ଲୋକ୍ ମାନୁଛନ୍, ଯେନ୍ଟା କି ଗୁଟେ ଦଶହରା ମାସ, ଗୁଟେ ଚୈତ୍ ମାସ। ତ ଚୈତ୍ ମାସେ ପ୍ରଖର ମାସ କହେସନ୍ ଦେବୀମାନଙ୍କର୍। ଆଉ ଏଥି ଆମର ଯେନ୍ତା ନିତ୍ୟାନୀ ପୂଜା ଆମେ କରୁଛୁଁ, 4:30 ବଜେ ମନ୍ଦିର ଖୁଲି 5 ବଜେ ଆଳତି କରୁଛୁଁ। ଇଟା ଟିକେ ଜଲ୍ଦି ଖୁଲସୁଁ, 4 ବଜେ ଖୁଲସୁଁ। ଆଉ କୋଭିଡ ଲାଗି ତ ଯେନ୍ ଟାଇମ୍ଟା ଆମକୁ ରଖିଛନ୍ ଭକ୍ତମାନଙ୍କ ଦର୍ଶନ ଲାଗି 6ରୁ 11:30, 1ରୁ 7:30, ସେ ଟାଇମ୍ରେ ଭକ୍ତ ଦର୍ଶନ କରୁଛନ୍। ଚୈତ୍ର ନବରାତ୍ର ଲାଗି ନୂଆପଡ଼ା ସଦର ମହକୁମାନେ ଆୟୋଜିତ ହେଇଛେ ରାବଣ ଦରବାର। ରାବଣ ଦରବାରନେ ଶ୍ରୀରାମଙ୍କର ଜନମନୁ ରାମରାଜ୍ୟ ତକ୍ ସବୁ ଘଟଣା ମଞ୍ଚସ୍ଥ ହେଇଛେ। କେନ୍ତେ କରି ରାମ ଯାଇଥିଲେ ବନବାସ ଆର୍ ଭିନ୍ ଭିନ୍ ଘଟଣାକେ କଲାକାରମାନେ ବଡ଼ା ମଜା ସେ ଲୁକ୍କୁ ଦେଖେଇଛନ୍। ସ୍ୱତନ୍ତ୍ର ରାବଣ ଦରବାରନେ ଲୁକଙ୍କର ଭିଡ଼ ଭିଲ୍ ଦେଖବାର୍କେ ମିଲିଛେ। ରାଇଜର ଭିନ୍ ଭିନ୍ କଲାକାର ଅତିଥିମାନେ ରାବଣ ଦରବାରନେ ଉପସ୍ଥିତ ରହିଛନ୍। ନାଚ୍ ଗୀତ୍ର ଆସର ସାଙ୍ଗେ ମୀନା ବଜାର, ଖାଇନ୍ ପିନ୍‌ର ମଜା ନେଇଛନ୍ ସ୍ଥାନୀୟ ଲୁକେ। କରୋନା କଟକଣା ଗଲା ଉତାରୁ 2 ବଛର ଉତାରୁ ଇ ଦରବାର ଆୟୋଜିତ ହେଇଛେ, ଯେନ୍ଥିର୍ ଲାଗି ଇହାଦେ ଲୁକଙ୍କର ଭିତରେ ଭିଲ୍ ବନେ ଉସତ ଦେଖବାର୍କେ ମିଲିଛେ। ତାର୍ ସାଙ୍ଗେ କଲାକାରମାନେ ଭିଲ୍ ବଡ଼ା ଦିନ ଉତାରୁ ମଞ୍ଚସ୍ଥ କରିଥିବାନୁ ତାକର ଭିତରେ ଭିଲ୍ ଉସତ ଉସ୍ନାକି ଦେଖବାର୍କେ ମିଲିଛେ। ବର୍ଷ ହେଲା ନୂଆପଡ଼ାରେ କିଛି କାର୍ଯ୍ୟକ୍ରମ ନାଇଁ ହଉଥାଇ, ସାଂସ୍କୃତିକ ହଉ କି ସେଟା ଯାହା ବି ହଉ, କିନ୍ତୁ ବହୁତ ଖୁସିର କଥା, ରାମ କଥା କମିଟି ଆଡ଼ୁ ଇନ ମୀନା ବଜାର ଆଇଛେ, ରାବଣ ଦରବାର ଲାଗିଛେ, ରାମ ଦୋଲି ହଉ କି ସେଟା ବ୍ରେକ୍ ଡ୍ୟାନ୍ସ ହଉ, ବହୁତ ସାରା ଯୁବକ ଯୁବତୀ ଆସିକିନା ଇନ ତାର ମାନେ ମନୋରଞ୍ଜନ ଉପଭୋଗ କରିପାରୁଛନ୍। ମୁଁ ଆଜି ରାମଲୀଳା ମହୋତ୍ସବ ନୂଆପଡ଼ାରେ ଲଙ୍କେଶ୍ୱର ଦଶାନନ ଭୂମିକାରେ ଅଭିନୟ କରିବାର ସୁଯୋଗ ପାଇଛି, ସେଥିପାଇଁ ମୁଁ ନିଜକୁ ଗର୍ବିତ ଅନୁଭବ କରୁଛି। ଏବଂ ଏହି ଅଞ୍ଚଳର ବିକାଶ ପାଇଁ, ଏହି ଅଞ୍ଚଳର ଉନ୍ନତି ପାଇଁ ମୁଁ ସଦାସର୍ବଦା ସଂକଳ୍ପବଦ୍ଧ। ମୀନା ବଜାର ଆଉ ରାବଣ ଦରବାର ଆଉ ରାମ କଥାର ଆୟୋଜନ ହେଇଥିଲା। ଦୀର୍ଘ 2 ବର୍ଷ ପରେ ଲୋକ ବହୁତ ଏନ୍ଜୟ କରୁଛନ୍ତି। ମା ଭଉଣୀମାନେ ସମସ୍ତେ ଆସିକି ଏନ୍ଜୟ କରୁଛନ୍ତି, ଦୋଲି ଖେଳୁଛନ୍ତି। ଆଉ ତାଙ୍କ ଭିତରେ ଆପସରେ ଯେଉଁ 2 ବର୍ଷରେ ଭିତରେ ରହିଯାଇଥିଲେ, ଜେଲ୍ ଭଳିଆ ରହିଯାଇଥିଲେ, ତାଙ୍କୁ ଏବେ ଖୋଲା ଆକାଶରେ ବୁଲିଲା ଭଳିଆ ଲାଗୁଛି। ଜାତୀୟ ଦୃଷ୍ଟିହୀନ ଚେସ୍ ଚାମ୍ପିଅନସିପ୍‌ନେ ଓଡ଼ିଶାର ସୌନ୍ଦର୍ଯ୍ୟ କୁମାର ପ୍ରଧାନଙ୍କର ସଫଳତା ଦେଖବାର୍କେ ମିଲିଛେ। ବରଗଡ଼ର ସୌନ୍ଦର୍ଯ୍ୟ ମହାରାଷ୍ଟ୍ରର ପୁନେ ଠାନେ ଚାଲିଥିବାର 5 ନମ୍ବର ନ୍ୟାସନାଲ ଦୃଷ୍ଟିହୀନ ଚେସ୍ ଚାମ୍ପିଅନସିପ୍‌ନେ ଟାଇଟଲ ଜିତିଛନ୍। ମୋଟ ନଅଟା ରାଉଣ୍ଡନୁ 7.5 ପଏଣ୍ଟ ପାଇକରି ଟାଇଟଲ ଜିତି ପାରିଛନ୍। ତାକର ସାଙ୍ଗେ କର୍ଣ୍ଣାଟକର କିଶନ ଗାଙ୍ଗୁଲି 7 ପଏଣ୍ଟ, ମହାରାଷ୍ଟ୍ରର ସ୍ୱପ୍ନିଲ ସାହା ତାମିଲନାଡୁର ମରିମୁଥୁ ଆର୍ ଦିଲ୍ଲୀର ସୋମେନ୍ଦର ସଭେ 6.5 ଲେଖେଁ ପଏଣ୍ଟ ପାଇକରି 2ନୁ 5 ନମ୍ବର ଜାଗାନେ ରହିଛନ୍। ଆର ଆଡ଼େ ସୌନ୍ଦର୍ଯ୍ୟ ଇ ଟାଇଟେଲ୍ ଜିତି ଇଣ୍ଡିଆ ଲାଗି ବିଶ୍ୱ ସ୍ତରନେ ପ୍ରତିନିଧିତ୍ୱ କରବାର ଯୋଗ୍ୟତା ଭିଲ୍ ପାଇପାରିଛନ୍।